ବିଜୁ ଜନତା ଦଳ ତଥା ଭଟଲି ନିର୍ବାଚନ ମଣ୍ଡଳୀର ବାହୁବଳୀ ନେତା ସୁଶାନ୍ତ ସିଂଙ୍କର ବିରୋଧରେ, ତାକର ଭାଇ ସୁବ୍ରତ ସିଂଙ୍କର ବିରୋଧରେ କହେଲେ ବହୁତ ଲୋକ ଗାଲି ଗୁଲଜ, ଖରାପ କମେଣ୍ଟ କରୁଛନ୍ ଆଜ୍ଞା। ସେହି ବନ୍ଧୁମାନକୁ ମୁଇଁ ଆଜକା ସୂଚେଇ ନେବାର୍ କେ ଗୁଟେ ନୂତନ ଭିଡିଓର ନିର୍ମାଣ କରୁଛେଁ ଯେ ସୁବ୍ରତ ସିଂ ସୁଶାନ୍ତ ସିଂ ସାଙ୍ଗେ କେତେ ଦିନ ଆପଣମାନେ ଜୁଡ଼ିଥିଲେ ଆଜ୍ଞା, ତାକର ବାବଦରେ କାଣା ଜାନିଛନ୍, ତାକର ସାଙ୍ଗେ ଆମର କେତେ ଦୂର ତକ ବନ୍ଧୁତା ଥିଲା, ଆର୍ ମୋର୍ କାଣା ଅପରାଧ ଦେଖଲେ ସୁବ୍ରତ ଭାଇ ଯେ ବିଜେପି ଥୁ ମିଶିଛୁ ବୋଲିକରି ଦିନର ଦୁଇ ପହରେ ଆସିକରି ମା ବହେନ ଶବ୍ଦ ଉଚ୍ଚାରଣ କରି କରି, ଗାଲି ଗୁଲଜ କରି କରି ମୋର୍ ବ୍ୟବସାୟକେ ବନ୍ଦ କରାଗଲା, ମୋର୍ ଜୀବନ ଜୀବିକାକେ ଠପ୍ କରାଗଲା। ରଡ଼ି ରଡ଼ି କିର୍ଲେଇ କିର୍ଲେଇ 5T cell ନୁ ନେଇକରି କମିଶନର ତକ୍, ଥାନା ନୁ ନେଇକରି କୁଜି ନେତା ତକ୍, ବିଜେଡିର ପ୍ରତ୍ୟେକ ନେତା, ମନ୍ତ୍ରୀ, ଭଟଲି ନିର୍ବାଚନ ମଣ୍ଡଳୀର କୁଜି ନେତା ସମସ୍ତଙ୍କର ଦ୍ୱାରସ୍ଥ ହେଇଛୁଁ। ଆର୍ତ୍ତ ଚିତ୍କାର କରିଛୁଁ ଯେ ଆମକୁ ନ୍ୟାୟ ଦିଆଯାଉ, ଆମର ଭୁଲ କାଣା ଆମେ ପଚରଉଛୁଁ ବୋଲି ସବୁ ଦରବାରକେ ଯାଇଛୁଁ। ସେ ସମୟରେ ଆପଣମାନେ ନୀରବ ଦ୍ରଷ୍ଟା ସାଜିଥିଲେ। ଆର୍ ଏବେ ଯେତେବେଲକେ ବିରୋଧ କରୁଛୁଁ, ସତ୍ୟତା ସମାଜର ସାମ୍ନାକେ ଥୁଉଛୁଁ, ଆପଣମାନଙ୍କର ଇ ପ୍ରକାରର ମତ ମନ୍ତବ୍ୟ ସମାଜର ପ୍ରତ୍ୟେକ ବର୍ଗର ଲୋକ ଦେଖୁଛନ୍, ସେଇ କମେଣ୍ଟକେ ପଢୁଛନ୍ ଆର୍ ଘୋରରୁ ଘୋର ନିନ୍ଦା କରୁଛନ୍। ଯେତ୍କି ନିନ୍ଦା କଲେ ବି ଅତ୍ୟୁକ୍ତି ଆଏ ମୋର୍ ପ୍ରିୟ ଦର୍ଶକ ବନ୍ଧୁ। ଜୁହାର ଦର୍ଶକ ବନ୍ଧୁ, ମୁଇଁ ମହେଶ ପଣ୍ଡା, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟେର ଗୋଟେ ନୂତନ ଐତିହାସିକ ଅଧ୍ୟାୟକେ ଆପଣମାନଙ୍କର ଉତ୍ତରାନ୍ତର ଉନ୍ନତି ତଥା ମଙ୍ଗଳ କାମନା କରି କରି ଆରମ୍ଭ କରବାର୍କେ ଯାଉଛେ। ଆଜ୍ଞା, ଅନେକ ଦିନ ହେଲା ସତ୍ କହେଲେ ଛାତି ଫାଟସି ଚ୍ୟାନେଲର ଜନ୍ମଟା କରାଲେ ନିଜେ ଖୁଦ୍ ସୁଶାନ୍ତ ସିଂ। ଭାଇ ଭ୍ରାତୃତ୍ୱ ନେଇକରି ମୂଳରୁ ତାଙ୍କର ସାଙ୍ଗେ କେଡ଼େ ସୁନ୍ଦର ଅବସ୍ଥାରେ ଆମର ଜାନଲା ଦିନୁ ଆଜ୍ଞା ବିଜେଡିକେ ଭୋଟ ଦେତେ ଲଉଥିଲୁ, ବିଜେଡିର ସଂଗଠନରେ ଥିଲୁ। ଭାଇ ବରାଦରୀ ଲୋକ ବାକ ଦାଦା ଜୁହାର ବୋଲି କୁସେ ଦୂରୁ ଆମେ ମାନ ସମ୍ମାନ ଦେଖଉଥିଲୁ। ସତ୍ୟତା ଇଟା ବି ଆଜ୍ ଉଜାଗର କରୁଛେ ଆପଣମାନଙ୍କର ସାମ୍ନାରେ ଯେ 10 ମାଇଲ ଛକରେ ସୁବ୍ରତ ସିଂକେ ଲୋକ ଚିହ୍ନି ନେ ଥେଇ, ଜାନି ନେ ଥେଇ, ଆମେ ଡକାଲୁ। ବର୍ତ୍ତମାନ ମୋର ଅଫିସ ଯେନୁ ଅଛେ ସେନକେ ଡକା ହେଲା, ତାହାକୁ ସ୍ୱାଗତ ସମ୍ବର୍ଦ୍ଧନା କରାହେଲା। ବିଭିନ୍ନ ଆଡୁ ଲୋକ ଜୁଟଲେ ତାକର ସାଙ୍ଗେ। ଶେଷକେ ତାକର ଶରୀରକେ ଲୋଭ ଚଢ଼ଲା ଆଜ୍ଞା, ଲୋଭ ଚଢ଼ଲା ଯେ ସରକାରୀ ଜାଗା ତୁ ଘର ବନେଇଛୁ, ବିଜେପିରେ ମିଶିଛୁ ବୋଲିକରି ସେନୁ ଯେନ୍ ମୋର୍ ଜୀବନ ଜୀବିକା ଥିଲା, ମୋର୍ ଜୀବନ ଭରର ପୁଞ୍ଜିରେ ଯେନ୍ ମାର୍କେଟ କମ୍ପ୍ଲେକ୍ସ ନିର୍ମାଣ କରା ହେଇଥିଲା, ମୋର୍ ଯେନ୍ ଜୀବିକା ନିର୍ବାହନ କରୁଥିଲି, ଦୁଇ ଦୁଇଟା ଛୁଆ ମୋର୍ ପରିବାରର ପେଟେ ଯେନ୍ ଆହାର ଦଉଥିଲି, କିଛି ଲୋକ, ଲୋକାଲ ଲୋକ ଆଜ୍ଞା, ଯେନ୍ ମାନେ କି କମେଣ୍ଟ କରୁଛନ୍, ୱେଟ କର ତତେ ବାଜବା ବୋଲିକରି, ସେଇ ଲୋକମାନଙ୍କୁ ଲଗେଇ କରି ମତେ ଦିନର ଦୁଇ ପହରେ ଅପହରଣ କରାହେଲା। ପାଏନ୍ ପିଇମି ବୋଲି ବାଟେ ମୁଇଁ ଯେତେବେଲକେ କହେଲି, ସୁବ୍ରତ ସିଂର ବିନା ଇଶାରାରେ ତତେ ପାଣି ମଧ୍ୟ ଦିଆ ନାଇଁ ଯାଏ ବୋଲି ମତେ କୁହାହେଲା। ଯେତେବେଲକେ ପୁରୁଣା ଗେଟ୍ ନୁ, ପୁରୁଣା ଗେଟ୍ ଯେନ୍ ଥିଲା ଆଜ୍ଞା, ଗିଞ୍ଜେଲ ରାସ୍ତାର ଗୁଟେ କ୍ୱାର୍ଟରରେ ବସିକରି କାଁ ଗୁଟେ ଜିଭେ ଚାଟୁଥାନ୍ ସୁବ୍ରତ ସିଂ, ସେଇ ସମୟରେ ବି ଜୁହାର ଦାଦା ବୋଲିକରି ଯେତେବେଲକେ ହାତ ଯୋଡ଼ି କରି ପ୍ରଣିପାତ କଲି, ତାକର ପ୍ରଥମ ଶବ୍ଦ ମା ଉଚ୍ଚାରଣ କରାହେଲା ଆଜ୍ଞା। ଅସଭ୍ୟ ଭାଷାରେ ମୋର୍ ମାକେ ବହେନକେ ଲଗେଇ କରି ଗାଲି ଗୁଲଜ କଲେ, ମୋର୍ ସାମ୍ନା ନୁ ଇତାକେ ନିଅ, ନା ତ ଚପଲ ଥୁ ପିଟମି। ଛକକେ ନେଇକରି ଯ, ଛକ ଉପରେ ଚପଲ ଥୁ ପିଟମି ବୋଲିକରି ସେ ନିଜେ କହେଲେ। ଆର୍ ସେହି ପିଲାମାନେ ମତେ ଧରିକରି 10 ମାଇଲ ଛକକେ ଆସଲେ, ଲାଲ ଗାଡ଼ିଟାକେ ଉତରି କରି ଚାବି ମାଗି କରି ସେନୁ ଗୁଟେ ପ୍ରଶ୍ନ କରିଥିଲେ ଯେ ହାରି ଯାଇଥିଲେ କେନ୍ତା ହେଇଥିତା ହୋ? ମହେଶ ପଣ୍ଡା କାଣା ହାର ଜିତର ଖେଲ ସୃଷ୍ଟି କରୁଛେ କେଁ? ମୋର୍ କଥାକେ ନେଇକରି କାଣା ଗୁଟେ ବ୍ୟକ୍ତି ହାରୁଛେ ଆର୍ ଜିତୁଛେ କେଁ? ଯଦି ଏତ୍କି ଭୟ ଅଛେ ମହେଶ ପଣ୍ଡାର ଉପରେ, ତାର୍ ଘର କାଁ କରି ଲୁଟୁଥିଲ? ଖାଲି ମହେଶ ପଣ୍ଡା ସରକାରୀ ଜାଗା ଉପରେ ଘର ବନେଇଛେ କେଁ? ତାର୍ ପାଖେ ଆର୍ ବି ଲୋକ ବନେଇଛନ୍। ସେଇ ସୁବ୍ରତ ସିଂ ଆମର୍ ଗାଁର ଜଣେ ପ୍ରଧାନ କିରାନା ଷ୍ଟୋର ଯିଏ ଦେଇଛେ, ବିଜେପିର ଛାପ ମରା ନେତା, ତାହାକୁ କେନ୍ ପ୍ରକାରେ ମାର୍କେଟ କମ୍ପ୍ଲେକ୍ସରେ ଘର ଦେଲେ? ତାର୍ ପାଖେ ଗୁଟେ ଢାବା ଅଛେ, ମଥା ଢାବା ବୋଲି ଥିଲା, ସେଟା ବି ଭାରତୀୟ ଜନତା ପାର୍ଟିର ପଦ ପଦବୀରେ ଥିଲା ଗୁଟେ ନେତାର ଜାଗା, ସେଟା କାଁ କରି ସିଲ୍ କରା ନାଇଁ ଗଲା? ଯଦି ସବୁ ଜାଗା ସିଲ୍ କରିଥିତେ, ମୁଇଁ ଏବେ ବି ହାତ ଯୋଡ଼ି କରି ଧନ୍ୟବାଦ ଦଉଥିତି। ନା ମୁଇଁ ବିଜେପିକେ ଯାଇଥିଲି, ନା ଇରାଶିଷ ସାଙ୍ଗେ ଭେଟ ପଡ଼ିଥିଲି, ନା ମୁଇଁ କାହାରିନୁ ଆଜ୍ ଦିନ ପର୍ଯ୍ୟନ୍ତ ଆଜ୍ଞା ସୋସିଆଲ ମିଡିଆରେ ଦାବା ଦେଇକରି କହୁଛେଁ, ଧର୍ମକେ ସାକ୍ଷୀ ରଖିକରି କହୁଛେଁ, ବ୍ରାହ୍ମଣ ଛୁଆ, କାହାରିନୁ ଆଠନା ପଇସା ବି ମୁଇଁ ରାଜନୀତି ବାବଦରେ ନାଇଁ ଆନି ଆଜ୍ଞା। ଲୋକଙ୍କର କୁମନ୍ତ୍ରଣାରେ ପଡ଼ିକରି, କିଛି ଲୋକଙ୍କର ମିସଗାଇଡେନ୍ସରେ ପଡ଼ିକରି ସୁବ୍ରତ ସିଂ ଯେନ୍ ପ୍ରକାର ଭୁଲ ଆଚରଣ ତେ ମୋର୍ ଉପରେ କଲେ, ସେଇ ସମୟରେ ଆପଣମାନେ କାହିଁକି ଚୁପ୍ ଥିଲେ ଅନ୍ଧଭକ୍ତମାନେ ବିଜୁ ଜନତା ଦଳର? ଆଜ୍ ପ୍ରଶ୍ନ କରୁଛେଁ ମୁଇଁ, କେନ୍ତା ଚୁପ୍ ଥିଲେ ଆଜ୍ଞା? ତାରପରେ ମୋର୍ ଉପରେ, ମୋର୍ ପରିବାର ଉପରେ କାଣା ଗୁଜରିଥିବା, ବହୁତ ଅନୁରୋଧ କରିଛେଁ, ହାତ ଯୁଡ଼ିଛେଁ ଯେ ମୋର୍ ଘର ଭିତରେ ଯେନ୍ ସାମାନ ଅଛେ, ଆଟଲିଷ୍ଟ ମୋର୍ ସାମାନଟା ହେଲେ ଫିରେଇ ଦିଅ ମୋର୍ ଭାଇମାନେ ବୋଲି। ସେ ଭିତରେ ଗ୍ୟାସ ଟାଙ୍କି ଫାଙ୍କି, କେଜି ତରାଜୁ ଯାହା ବି ଥିଲା ସବୁ ନେଇଗଲେ ଆଜ୍ଞା। ତାକର ଅକ୍ତିଆରରେ ରଖଲେ, 10 ମାଇଲ ବିକାଶ ପରିଷଦର ଗଠନ କଲେ, ଆର୍ ସେଇ ଜାଗାନୁ ଭଡା ଉଖରେଇ କରି ଚଲଲେ। ଥାନାର ଦ୍ୱାରସ୍ଥ ହେଇଥିଲେ, ନିର୍ମଳ ମହାପାତ୍ର ଆଇଆଇସି ଥିଲେ, ରାଜେନ୍ଦ୍ର ସାହୁ ଏଏସ୍ଆଇ ଥିଲେ ଆଜ୍ଞା। ଥାନାର ଦ୍ୱାରସ୍ଥ ହେଇଛେଁ, 5T ସେଲ୍‌କେ ଫୋନ କରିଛେଁ, କମିଶନରକେ ଫୋନ କରିଛେଁ, ଏସପି ଅଫିସକେ ଫୋନ କରିଛେଁ। ସେ ସମୟରେ ତାକର ମୁତେ ବୈଠା ଜଲୁଥିଲା ଆଜ୍ଞା। ଥାନା ତାକର, ପୁଲିସ ତାକର, କୋର୍ଟ ତାକର, କଚେରୀ ତାକର, ଥାନା ଭିତରେ ବି ପିଟବାରଟା ମୁଇଁ ଦେଖିଛେଁ ଆଜ୍ଞା। ତଥାପି ବି ଦମ ସାହସ ବାନ୍ଧି କରି ସୁବ୍ରତ ବାବୁଙ୍କର ବିରୋଧରେ ଗଲି ମୁଇଁ ଯେ ମତେ ନ୍ୟାୟ ଦିଆଯାଉ, କମ ସେ କମ ନ୍ୟାୟ ଦିଆଯାଉ। ତାକର ପାଖିଆ ଲୋକକୁ, ଭଟଲି ନିର୍ବାଚନ ମଣ୍ଡଳୀର ବିଜୁ ଜନତା ଦଳର ପ୍ରତ୍ୟେକ ନେତାମାନଙ୍କୁ କଲ୍ କରିଛୁ, ରିକ୍ୱେଷ୍ଟ କରିଛୁ, ହାଇଲୁଟି ବାଇଲୁଟି ହେଇଛୁ, ହାତ ଯୁଡ଼ିଛୁ ଆଜ୍ଞା, ଯେ ଆମର ଭୁଲ କାଣା ବତ। ବର୍ତ୍ତମାନ ବି ସୁବ୍ରତ ବାବୁକେ ମୁଇଁ ପ୍ରଶ୍ନ କରୁଛେଁ, ଆର୍ ଯେନ୍‌ମାନେ ଖରାପ କମେଣ୍ଟ କରଛ, ସେ ଆଜ୍ଞାମାନଙ୍କୁ ବି ମୁଇଁ ପ୍ରଶ୍ନ କରୁଛେଁ ଯେ ମୋର୍ ଭୁଲ କାଣା ଥିଲା, ମୋର୍ ଅପରାଧ କାଣା ଥିଲା? ମୁଇଁ ଯେନ୍ ସମୟ ମତେ ଦାଣ୍ଡର ଭିଖାରୀ ସଜେଇ ନିଆଗଲା ଆଜ୍ଞା, ରଡ଼ି ରଡ଼ି ଗୁଗେଇ ଗୁଗେଇ ନ୍ୟାୟ ମାଗିଛେଁ, ପ୍ରତ୍ୟେକ ଲୋକକୁ ନ୍ୟାୟ ମାଗିଛେଁ, କେହି ମତେ ନ୍ୟାୟ ପ୍ରଦାନ ନାଇଁ କରି। ମୋର୍ ଘର ଘାଟ ଲୁଟା ଗଲା, ମତେ ଘରୁ ଭଟାକେ ବାହାରି ଦିଆ ନାଇଁ ଗଲା, ଗାଁରୁ ଏକ ଘରିଆ କରାଗଲା। ବର୍ତ୍ତମାନ ପର୍ଯ୍ୟନ୍ତ ବି ମୋର୍ନୁ ଚାନ୍ଦା ବରାଲ ରିସିଭ କରା ନାଇଁ ଯିବାର, ସୁବ୍ରତର ଇଶାରାରେ ନାଇଁ କରାଯିବାର। ତାର ପରେ ପରେ ଏମାନେ ଲିଷ୍ଟ ବନାଲେ ଇଲେକ୍ସନକେ, ଯଦି ସୁଶାନ୍ତ ସିଂ ଜିତି ଯାଏ ମହେଶ ପଣ୍ଡାର ଜିଭ୍ କାଟି ନିଅ। ଲିଷ୍ଟ ବନାଲେ, 10 ମାଇଲନୁ ଭୋଜି ଚାଲିଥିଲା, ଲିଷ୍ଟର ହିଟ ଲିଷ୍ଟରେ ମୋର୍ ନାଁ ଥିଲା ଆଜ୍ଞା। ଅନ୍ୟାୟ କାମ କରବ, ମୁନୁଷ ମାରବ, ଜିଭ୍ କାଟବ, ଗୁଲି ଚଲାବ, ଇଟା ରାଜନୀତିର ପରିଭାଷା ଏ, ଗଣତନ୍ତ୍ରରେ ଇଟା ଚଲସି କେଁ? ଏନ୍ତା ବୋଲି କରି ସୁଶାନ୍ତ ସିଂକେ ଲୋକ ଭୋଟ ଦେଇକରି ବାହୁବଲି ନେତା କରଲେ କେଁ? ତାର ପରେ ପରେ ସତ୍ୟତା ଯେତେବେଲକେ ଉଜାଗର କରୁଛୁ ଆମେ, ଆମର ଗାଁରେ ବିଶିପାଲିରେ 10-10 ବରଷ ତକ ଗୋରୁ ବେପାର ଚାଲିଥିଲା, ଆର୍ ତାର ପୁରୋଧା ଥିଲେ ଖୁଦ୍ ସୁବ୍ରତ ସିଂ। ତାର ପରେ ପଲିଟିକ୍ସ ଇଟା ଚଲାଗଲା। ମୋର ପ୍ରିୟ ଦର୍ଶକ ବନ୍ଧୁ, ନିଜେ ସୁଶାନ୍ତ ସିଂ ଆସିକରି ଦଳ ବଳ ସହିତ ଆସିକରି ଏପରି ମାଡ଼ ଦେଲେ ସେହି ପିଲାକେ ଯେ ଜେଲ ବି ଗଲା, ଟିଭି ବକ୍ସାରେ ବି ବାହାରଲା, ବଦନାମ ହେଲା, କିନ୍ତୁ ବେପାରର ମୁଖ୍ୟ ପୁରୋଧା ସେ ଥିଲେ। ଇଟା ସତ୍ୟତା ହେ କି ନୁହେଁ ସେ ଆପଣମାନେ କହୁନ୍। ମୋର୍ ଭୁଲ କାଣା ଥିଲା? ମୁଇଁ ରଡ଼ି କରି ଏବେ ବି ଆପଣଙ୍କୁ ପଚରୁଛେଁ, ମୋର୍ ଘର ଘାଟ ଲୁଟା ଗଲା, ଆପଣମାନେ କହୁନ୍। ପ୍ରତ୍ୟେକ ଦରବାରକେ ଯାଇକରି ନ୍ୟାୟ ମାଗିଛେଁ, ଲୋକକୁ ହାତ ଯୁଡ଼ିଛେଁ। ସୁଶାନ୍ତ ସିଂକେ କଲ୍ କରାହେଇଛେ, ସୁବ୍ରତ ସିଂ ଯେନ୍ ଲୋକମାନଙ୍କୁ ନେଇକରି ବିକାଶ ପରିଷଦ ଗଠନ କଲେ, ସେମାନଙ୍କୁ, ମୋର୍ ଭାଇ ଦେଇମାନଙ୍କୁ ବି ମୁଇଁ ହାତ ଯୁଡ଼ିକରି ଅନୁରୋଧ କରିଛେଁ ଯେ ମୋର୍ ଭୁଲଟା କାଣା? ମୁଇଁ ନା କେନ୍ସି ନିକେ ଯାଇଛେଁ, ନା କେନ୍ସି ପାର୍ଟି ସାଙ୍ଗେ ମିଶିଥିଲି, ନା ଏବେ ବି ଦେବୀ ଦରବାରରେ ମୋର୍ ଛୁଆମାନଙ୍କର ମୁଣେ ହାତ ଦେଇକରି ନିୟମ କରିନେମି ଆଜ୍ଞା। ଯେନ୍ ସମୟକେ ମତେ ସେ ବଦନାମ ଦେଲେ, ମୁଇଁ କୌଣସି ପାର୍ଟିରେ ନାଇଁ ମିଶିଥି, ମୁଇଁ ରାଜନୀତି କାଣା ନାଇଁ ଜାନିଥି, ନାଇଁ ଜାନିଥି। ନା କେଭେ ମୁଇଁ ଇନ୍ଦିରା ଆବାସ ମାଗି ଯାଇଛେଁ ସୁଶାନ୍ତ ନିକେ, ନା କେଭେ କୌଣସି ଠିକା କାମ ମାଗି ଯାଇଛେଁ କି କୌଣସି ପ୍ରକାରର ସରକାରୀ ସହାୟତା କାଲିଆ ଯୋଜନାନୁ ନେଇକରି କେନ୍ସି ଜିନିଷ ମୁଇଁ ମୋର୍ ଜୀବନରେ ନାଇଁ ମାଗି। ପ୍ରତ୍ୟେକ ଥର ମୁଡ ଉଠେଇ କରି କହୁଛେଁ ଆଜ୍ଞା, ପ୍ରତ୍ୟେକ ଥର ଭୋଟ ଦେଇ ଦିଆ ହେଇଛେ, ଶଙ୍ଖ ଚିହ୍ନାକେ ଭୋଟ ଦିଆ ହେଇଛେ। ଯେତେବେଲକେ ପ୍ରସନ୍ନ ଆଚାର୍ଯ୍ୟକେ ଟିକେଟ ଦିଆ ହେଲା ଆର୍ ସୁଶାନ୍ତ ସିଂ କୁକୁର କାନ୍ଦଲା ବାଗିର କାନ୍ଦୁଥିଲେ, ହୋଟେଲ ସାମନାନୁ ସ୍ୱାଧୀନରେ ଉଠମି ବୋଲି ଇ ପ୍ରଥମ ବ୍ୟକ୍ତି ଠିଆ ହେଇଥିଲା ଯେ ଦାଦା, ତୁମର ଲାଗି ଜୀବନ ଦେବାର ଲୋକ ମହେଶ ପଣ୍ଡା ଏ ବୋଲି କରି। ଇହାଦେ ପାର୍ଟିରେ ମିଶଲା ଲୋକ ମୁଡ ଉଠେଇ କରି କହୁଛ, ବିରୋଧ କରୁଛେ, ଖାଲି ସୁବ୍ରତ ସିଂକେ ବିରୋଧ କରବାର ଲାଗି ତୋର ଚ୍ୟାନେଲ ଏକେ। ମୋର ଜୀବନର ପ୍ରଥମ ଲକ୍ଷ୍ୟ, ମୋର ଜୀବନର ପ୍ରଥମ ଲକ୍ଷ୍ୟ, ମୁଇଁ ବହୁତ ଦିନୁ କଫନ ବାନ୍ଧି ସାରିଲିନ। ମୋର ମା ମାଟିର ସୁରକ୍ଷା ମୁଇଁ ନାଇଁ କରି ପାରଲି, ମୋର ଛୁଆ ମାନଙ୍କର ପେଟେ ଆହାର ନାଇଁ ଦେଇ ପାରି କରି ଭୂତି ଦୁଃଖ ଯାଇଛେ ମହେଶ ପଣ୍ଡା, ଭୂତି ଯାଇଛେ ମୁଇଁ। ଲୋକର କାମ କବାର କରିଛେ, ସିମେଣ୍ଟ ସାନିଛେ। ଏତ୍କି ପ୍ରକାରର ଦାଣ୍ଡର ଭିକାରୀ ସଜେଇ ନେଇଛନ୍ ସେଇ ସୁବ୍ରତ ସିଂ। ଆପଣମାନେ ଏବେ ମତେ କହୁଛନ୍ ଆଜ୍ଞା ବିନା ଦୋଷରେ, ଗୋଟେ ରାଜନୀତିର ପରିଭାଷା ଏକା ଇଟା ଯେ ବାହୁବଲ ହେଇଗଲା, ଅର୍ଥବଲ ହେଇଗଲା, ଶାସନ କଲରେ ଆସଲା, ଯାହାର ପାରବ ଘର ଲୁଟବ, ଯାହାକେ ପାରବ ପିଟବ, ଯେନ୍ଟା ଚାହେବ ସେଟା କରବ। ଦାଦାଗିରି କରିଛନ୍ କିନି, ଜାମ୍ମୁ କାଶ୍ମୀର ବନେଇଥିଲେ କିନି ସହେଲା ଅଞ୍ଚଳକେ, ସେମାନେ ଯାହାକେ ଚାହିଁଲେ ନମିନେସନ ଫିଲଅପ କରି ଦଉଥିଲେ, ନା ତ ବାଟେ ପିଟୁଥିଲେ କିନି? କଥାର ସତ୍ୟତା ଅଛେ କିନି? ବିଜେଡି ବାଲେ ମୁହଁ ଉଠେଇକରି କହୁନ୍, କହୁନ୍। ତାର ବାହାରେ ଜନମତ ବିରୋଧରେ ଗଲା ତୁମର ପାର୍ଟିର ଲୋକ। 28,000 ଭୋଟ ଇରାଶିଷ ଆଚାର୍ଯ୍ୟକେ ଦେଇଛ କି ନାଇଁ ଦେଇ? ସେଇ 28,000 ଲୋକ ବି ବେଇମାନ ଆନ୍ କେଁ? ଯେନ୍ ଲୋକମାନେ ଆପଣଙ୍କର 24 ବରଷ ଶାସନ ଭିତରେ କାଣା ବିଜୁ ପଟ୍ଟନାୟକର ସାଙ୍ଗେ କାମ କଲା ଲୋକ ବି ଥିଲେ, କିନ୍ତୁ ଆଜ୍ଞା ବିଜେପି ପାର୍ଟି ନୁ ଯେ ପ୍ୟାରାସୁଟ କ୍ୟାଣ୍ଡିଡେଟ ହେଲା, ତାହାକେ ଆପଣମାନେ ବିଜେଡିରୁ ଏମପି ଟିକେଟ ଦେଇଛନ୍ କି ନାଇଁ ଦେଇ? ଏମପି ଟିକେଟ ଦେଲେ। ସେଇ ନେତାମାନେ କାଣା କଲେ, ଯେନ୍ ମାନେ ପୁରଖା ନେତା ଥିଲେ ବିଜେଡିର? ସିଂ ପରିବାର କାଣା ଠିକା ନେଇଛନ୍ କାଁ ଏମଏଲଏ ହେବାର କେ, ଯେ ଆପଣମାନେ ଅନ୍ଧ ହିସାବେ, ମୂକ ହିସାବେ, ବଧିର ହିସାବେ ଇ ପ୍ରକାର ସମର୍ଥନଟେ କରୁଛନ୍? ଜୁହାର ଦାଦା ବୋଲିକରି ଯେନ୍ ଗୁସିଆ ହାତ ଯୁଡୁଛେ, ତାହାକେ ତୋର ମାକେ ବୋଲିକରି ମୁଡ ଉଠେଇକରି କୁହାଯାଉଛେ। ଇଟା ସୁବ୍ରତ ସିଂର ନୀତି ନିୟମ ଥିଲା ଆଜ୍ଞା, ଇଟା ନୀତି ନିୟମ ଥିଲା। ପ୍ରତ୍ୟେକ ଲୋକକୁ ହାତ ଉଠେଇଛନ୍, ବୁଢା ସୁଢା ସିନିୟର ସିଟିଜେନ ମାନକୁ ପିଟିଛନ୍ ଆଜ୍ଞା, ପିଟିଛନ୍। ତାରପରେ ଦୈବୀ ଦରବାରରେ ଯେନ୍ ବିଚାର ହେଲା, ଜନତା ରୂପୀ ଜନାର୍ଦ୍ଦନ ନୂଆ ସୂର୍ଯ୍ୟ ଉଦୟ କଲେ ତାକର ଦାଦାଗିରିରେ। ଆପଣମାନକୁ ଇ ଖୁଲାସା ଆଜକା ମୁଇଁ କରୁଛେଁ ଆଜ୍ଞା। ରାବଣକେ ରାମ ନାଇଁ ମାରି, ତାର ଗର୍ବ ଅହଙ୍କାର ମାରଲା, ଆରୁ ବିଭୀଷଣର ପୋଲ ପଟିଲ ଲାଗି ଯେନ୍ତା ମରଲା, ସୁଶାନ୍ତ ସିଂର ହାରବାରର ମୁଖ୍ୟ କାରଣ ବିଭୀଷଣ ରୋଲ କଲେ ନିଜେ ସୁବ୍ରତ ସିଂ। ବିଜୁ ଜନତା ଦଲର ପ୍ରତ୍ୟେକ କର୍ମୀମାନେ ଇଟା ପଏଣ୍ଟ କରି କରି ବାଟ ଚାଲୁନ୍। ମନୁଷ ତ ଖିଲାପ ଗଲେ ଗଲେ, ଶେଷକେ ଦୈବୀ ଧର୍ମ ଦରବାରରେ ବି ଖିଲାପ ଗଲେ। ଆଜ ରୋଗଗ୍ରସ୍ତ ଅବସ୍ଥାରେ ଯେନ୍ ପ୍ରକାରେ ପଡ଼ିଛନ୍, ଯଦି ଆପଣମାନଙ୍କର ମଙ୍ଗଳ କାମନା କରିଛନ୍ ସୁଶାନ୍ତ ସିଂ, ଏକଲା ପଡ଼ିଛନ୍ ଭୁବନେଶ୍ୱରରେ, କେତେ କେତେ ଦିନ ଜୁଗି ଗଲନ ବୋ ଭାଇମାନେ, କେତେ କେତେ ଦିନ ଜୁଗି ଗଲନ। ୱେଟ କର, ବାଜବା। ମାନେ କାଣା କାଣା ବଜାବ? ଧନ ନେଲ, ଜୀବନ ନେଲ। ଘର ଲୁଟା ଖବର ପାଇକରି ମୋର ବାପର ଜୀବନ ଗଲା, ଖଟେ ପଡ଼ିଥିଲା, ମୋର ବାପର ଜୀବନ ଫିରସ୍ତ କରି ପାରବେ କେଁ ସୁବ୍ରତ ସିଂ? ବିଜୁ ଜନତା ଦଲର ଯେନ୍ ମାନେ ଖରାପ କମେଣ୍ଟ କରଛନ୍, ସେମାନଙ୍କୁ ମୁଇଁ ପ୍ରଶ୍ନବାଚୀ ସୃଷ୍ଟି କରଛେଁ। ଆର୍ ସିଂ ପରିବାରର ଅଣ୍ଡରରେ ଯେତ୍କି ଦିନ ତକ ଅନ୍ଧଭକ୍ତ ହିସାବେ ଝଣ୍ଡା ଧରିକରି ଜିନ୍ଦାବାଦ କରୁଥିବ, ହେ ଗୁଣ୍ଡାଗର୍ଦି ଦାଦାଗିରି କରୁଥିବେ। ଦୁସରା ଲୋକ କାହାର ମୁହଁନୁ ସେଣ୍ଟ ବାହାରି ଗଲେ ଯଜ୍ଞ ମଣ୍ଡପକେ ଯାଇ ନାଇଁ ଦିଅନ୍। ସକାଲୁ ବେଲ ବୁଡ଼ା ତକ ଇମାନେ ନିଶାସକ୍ତ ଅବସ୍ଥାରେ ଥିଲେ, ଜାଣା ପାରୁଥିଲେ କରୁଥିଲେ ଆଜ୍ଞା, ଜାଣା ପାରିଛନ୍ କରିଛନ୍। ଦିନ ବେଲା ଥାନା ଭାଙ୍ଗବାର ଘଟଣା କାଣା ଅସତ୍ୟ ଆଏ କେଁ? ଲୋକକୁ ଗୁଲି ମାରବାରଟା, ମର୍ଡର ଧଡର ମାରପିଟ କରବାରଟା ଅସତ୍ ଆଏ କେଁ? ସେଇ କଥା ଶୁଣଲା ପରେ ବି ଭାରତୀୟ ଜନତା ପାର୍ଟିର କର୍ମୀମାନେ, ସଚେତନ ନାଗରିକ ମହଲର ଲୋକ, ନିଜକେ ଯେନ୍ ମାନେ ସମାଜର ବଡ଼ ପଣ୍ଡା ବୋଲି ଆପଣମାନେ କହୁଛନ୍, ଇ ସବୁ କମେଣ୍ଟକେ ଦେଖି କରି ବି ଚୁପ୍ ରହେବାରଟା, ଇଟା ବି ଗଣତନ୍ତ୍ର ଲାଗି କେବେ ଶୁଭଙ୍କର ବାର୍ତ୍ତା ନାଇଁ ହେଇପାରେ। ଆର୍ ମହେଶ ପଣ୍ଡା ଯେତ୍କି ଦିନ ତକ୍ ଜିଇଁଥିବା, ଇ ପ୍ରକାର ବିରୋଧଟେ କରୁଥିବା, ୱାର୍ଡ ମେମ୍ବର ବି ନାଇଁ ହେଇ ଯେ ସୁବ୍ରତ ସିଂକେ ଜବାବ ଦଉଛେ ଇଟା ଆଜ୍ଞା। ଜବାବ ଦଉଛେ, ଯାହା ଲୋକ ଲଗାବାର ଅଛେ ଲଗେଇ ନିଅ, ଯେନ୍କି ପିଟାବାର ଅଛେ ପିଟେଇ ନିଅ, ଗୁଲି ମରାବାର ଅଛେ ମରେଇ ନିଅ, କିନ୍ତୁ ମୋର ଭୁଲ କାଣା? ମରିଗଲେ ମୋର ଅନ୍ତରାତ୍ମା ବି ଉପରେ ପଚରାବା, କାଁ ଭୁଲ କରିଥିଲି ମୁଇଁ? ଆର୍ ଆଜ୍ ବି ଆପଣମାନଙ୍କୁ ପଚରୁଛେ, ମୋର ଭୁଲ କାଣା ଥିଲା? ବିନା ଭୁଲରେ ଜଣକେ ଶାସ୍ତି ଦିଆଗଲା, ବାପର ଜୀବନ ଗଲା, ଜୀବନ ଜୀବିକା ମୋର ଗଲା। ପ୍ରତ୍ୟେକ ଲୋକକୁ ହାତ ଯୁଡ଼ିଛେ ଆଜ୍ଞା। ବାଲୁ ଛୁଆ ଯୁଡ଼େକୁ ପେଟେ ଆହାର ନାଇଁ ଦେଇ ପାରି କରି ଲୋକଙ୍କର ଭୂତି ଦୁଖ ଯାଇଛେ। ପକେଟରେ ମୋର 10 ଟଙ୍କି କାଣା 6 ମାସ ତକ ମୁଇଁ ନାଇଁ ଜାନି। ସେ ସମୟକେ କେନୁ ଥୁଇଥିଲା ଇ ସମାଜ? ଇ ବିଜୁ ଜନତା ଦଲର ଇ ଅସଂଖ୍ୟ କର୍ମୀ କେନୁ ଥିଲ ତମେ? ଇହାଦେ କହୁଛ ବିରୋଧ କଲେ ତୋର ଚ୍ୟାନେଲର ଜନ୍ମଟା ଇଥିର୍ ଲାଗି ଆକା ବୋଲି। ଲଜ୍ଜାର ବିଷୟ, ଲଜ୍ଜାର ବିଷୟ। ଘୃଣା ଚକ୍ଷୁରେ ଦେଖବେ ଲୋକ ତମକୁ, ଆର୍ ତୁମେ ବି ଦୈବୀ ଦରବାରରେ ଦଣ୍ଡି ଦେବ, ତୁମେ ବି ଦଣ୍ଡି ଦେବ। ବିନା ପଇସାରେ, ବିନା କୌଣସି ଚାର୍ଜ ଦେଇକରି ଆମେ ସୁଶାନ୍ତକେ ଅନବରତ ସପୋର୍ଟ କରିଛୁଁ ଆଜ୍ଞା, ଅନବରତ ସପୋର୍ଟ କରିଛୁଁ, ତାର ପ୍ରତିଫଳ ଆମେ ପାଇଛୁଁ। ଆପଣମାନେ ବି ୱେଟ କରୁନ୍, ବାଜବା ବଲବାର ଲୋକ ହେଇ ପ୍ରତିଫଳ ଭଗବାନ ଦେବା। ସତ୍ୟ ଧର୍ମ ନ୍ୟାୟରେ ମୁଇଁ ଯଦି ଥିମି, ଭଗବାନ ମତେ ଦେଖବା, ଯଦି ଭୁଲ ପଥରେ ଥିମି, ନିଶ୍ଚିତ ହିସାବେ ମୁଇଁ ବି ଧର୍ମ ଦରବାରରେ ଦଣ୍ଡି ଦେମି। ଆପଣମାନଙ୍କର ମଙ୍ଗଳ କାମନା କରୁଛେଁ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।